ଦେଖମା, ଆମେ ଗୁଟେ ସର୍ଟ ଫିଲ୍ମ ବନଉଛୁ। ତାହାକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍, ନା ଭୁଲବେ। ଫିଲ୍ମର ନାଁ ହଉଛି ବିପଦର ବନ୍ଧୁ। ନମସ୍କାର। ହଁ, ହ୍ୟାଲୋ। କେନୁ ଅଛ ବୋ? ଖେଦାନେ ଅଛ? ଇଏ ଦୁହି ଜଣ ଅଛ କେଁ? ଆଏ, ଭୁଜିଟେ କର୍ମା ବୋ, ମୁଇଁ ଯଉଛେଁ। ଠିକ୍ ଅଛେ। ହଁ, ଥ ହେନୁ, ଦୁହି ଜଣ ଥ, ମୁଇଁ ଯଉଛେଁ। ହଁ, ହଁ। ଖେଦାର୍ ଯଉଛୁ? ହଁ। ବସା ତ ଟିକେ। ଆଜି ସେ ଜାନବାର ଆଇଲାନ ରେ, ଦେଖ, କାଣା ସେଲଫି ନଉଛୁ। ଠିକ୍। ହେଟାକେ ଆସି ଦେ, ଖର୍ଚା କରେ ବଲମା। ଖର୍ଚା କରବା କେଁ? ହଁ, ଏ ବୋ, କହେମା ବୋ, କରବା ଯେ। ବଢ଼ିଆ ଅଛି। ବୋଲେ ଟଙ୍କା ପଇସା ଦେବା କେ ତ? ହେ, ଯେନ୍ ହେଲେ ନାଇଁ ଆନବା କେଁ? ବସ୍, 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 ବସ୍। ହଁ ଦା, ମର୍ଣ୍ଣିଂ। Morning, morning. ଆଉ? Morning, morning. ଆଉ କେନ୍ତା, ଭଲ୍ ଭଲ୍? ହଁ ବୋ, ଇଏ ମର୍ଣ୍ଣିଂ କେନ୍ତା ବୋଲସ ବୋ, ଇ ଉପର ବେଲି ବି? ଆର୍ ବହୁ କାଣା ଖାଇବା ଦେଲେ ସିନେ? କାଣା ଶୁଖୁଆ ଭଜା ଭୁଜି ଦଉଛନ୍ ତୋର୍ ବହୁ, କାଁ କରବୁ? ଶୁଖୁଆ ଭଜା? ହଏ ବୋ। ଶୁଖୁଆ ଭଜା ନବ। ଆଜ୍ ଖର୍ଚା ବର୍ଚା କିଏ କରବା ସେ ବୋ? ଦେଖ ବୋ, ତୋନୁ ଅଛେ କେଁ? ମୋର୍ନୁ ନାଇଁ ନ ବୋ। ଯେ ଗୁଟେ କାମ କରୁନ୍ ଇଏ। କାହାନୁ ଟଙ୍କା 2000 ଉଧାର ଆନଥୁଁ। ପଛେ ତିନିଟା ମିଶିକିରି ନାଇଁ ସୁଝମା କାଁ ବୋ? ତୋର୍ନୁ ଅଛେ ବୋଲେ ଦେଖ ନି ଯିବ। ମୋର୍ନୁ ଥିବା ଟଙ୍କା 100 ଥିବା ଭାଇ। ଟଙ୍କା 100 ଦିନ କାଣା ହେବା କହ ତ? ଟଙ୍କା 100 ଦିନ କାଣା ମିଲବା ବୋ? ପିଅର ନାଇଁ ମିଲବାର ଆର୍ ତୁଇ ଖାଇବାର ଚିନ୍ତା କରି ବସୁଛୁ ଯେ। ଗୁଟେ କାମ କରୁନ୍ ନି ଇଏ ଗା। କହ। ଟଙ୍କା 2000 ଯାହାନୁ ହେଲେ ଗୁଲଗୁଲା ସୁଲସୁଲା ହେଇକରି ମୋର୍ ବିପଦ ପଡ଼ିଛେ ବୋଲି କହୁଁ, ଆରୁ ବିରିୟାନୀ ଆରୁ ମଦ ଖାଏମା, ଆଜ୍ ବିରିୟାନୀ ଖାଏମା। ତୁଇ ଯା ଆନବୁ ଯା ସେ କାରଖାନକେ ଫୋନ୍ ଫୁନା କରି କୁରା କରି। ଦେଖ ତ ତୋର୍ ସାଙ୍ଗମାନେ କିଏ କିଏ ଅଛନ୍ କେ ସୁର୍ କର। ସାଙ୍ଗ ବୋଲେ ଆମର୍ ଗୁଟେ ସାଙ୍ଗ ବୋ, ତିନ୍ହି ଲୁକର୍ ସାଙ୍ଗ ଜଣେ ବିଜୁ। ଚାକିରିଟେ କରୁଛେ। ହଁ। ହେତାକେ ମାଗମା ବୋଲେ ଦେବା ବୋ। ଆଜ୍ ଫସଉଁ ତ ହେତାକେ। ହଁ ବୋ। ଆମର୍ ତିନ୍ହି ଲୁକର୍ ସାଙ୍ଗ ତ ବିଜୁ ଏ। ହଁ। ବିଜୁକେ ଫୋନ୍ କରୁନ ଆଏ। ବୋଲେ ଫୋନ୍ କର ସେ। ତିନ୍ହି ଲୁକର୍ ସାଙ୍ଗ ତ ହେ, ଆସୁନ୍ ତ, ହେ ତ ଚାକିରି କରୁଛେ। ହେତାନୁ କେନୁ ପଇସା ଅଭାବ ହେବା ବୋ? ଅଭାବ ହେବା କେଁ? ନାଇଁ ହୋ। ପଇସା ତ ଆନିକରି ସବୁ ବିରିୟାନୀ ଆରୁ ମଦ ପିମା ବୋ। ହଁ। ଦେମା ଦେମା ବଲମା, ହଁ। ଆର୍ ଠକୁଥୁମା, ବୁଝଲୁ କି? ଦେଖୁଥିଲୁ, ପୁରା ରେସ୍ ମଜ୍ ମସ୍ତି କର୍ମା। ହଁ, ଠିକ୍ ଅଛି। ପୁରା। ବିଜୁକେ ପରଦିନ ଦେଖିଲି ଯେ, ହଁ। ଏତ୍କି ଥାକେ ପଇସା ରଖିଲା। ହେ ବୋ। ସତେ ବୋ? ଦେବା ବୋ, ଫୋନ୍ କର, ଫୋନ୍ ଲଗା, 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 ଲଗା। ବଲେ ବଢିଆ କାମ ଦେବା ବୋ। ପୁରା। ତୁମ ପର ଘରେ ଥିବା କି ନି ବୋ? ହଁ, ହଁ, କଲେ। ତାର ବୁଆ ବି ଥିବା। କଲେ, କଲେ ଥ, ମୁଇଁ ଫୋନ୍ କରୁଛେଁ। ଫୋନ୍ କର, ଫୋନ୍ କର, ଲଗା, ଲଗା। ହଁ, ହ୍ୟାଲୋ। କେନୁ ସିନେ? ହଁ, ଦେଇନିଅ। ହଁ, ବିଜୁ ଭାଇ। ହଁ, ଜାନି ପାରଲୁ କେଁ? ହଁ, ମୁଇଁ କହୁଛେଁ ବୋ। କେନୁ ଅଛୁ ବୋ? ତୋର୍ନୁ ଏମର୍ଜେନ୍ସି ଅର୍ଜେଣ୍ଟ କାମଟେ ଅଛି। କେନୁ କହ ତ, ମୁଇଁ ଭେଟ୍ ପଡ଼ମି ଟିକେ। ହଏ ବୋ। କହ ବୋ। ହଁ, ଇଟା ମୁଇଁ ଖେତେ ଅଛେଁ। ହଁ, ହଁ। ହଁ, ହଁ, ଆ ଖେତ୍କେ ଆ। ହଁ, ବଲେ ମୁଇଁ ଖେତ୍କେ ଯାଉଛେଁ ସିନେ। ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ଯାଉଛେଁ ଖେତ୍କେ ମୁଇଁ। କାଁ ବଏଲା ବୋ ସେ ଉଷଦ ବେଡ଼ା? ବିଜୁ ତ? ହଁ। ଖେତ୍କେ ଆସ ବୋଲଛେ। ହେ ବୋ। ଶୁନ। ହଁ। ହେଟା ଉଷଦ ବେଡ଼ା ହେ କି ନି? ହଁ। ଖେତ୍କେ ଯାଉଛେଁ ମୁଇଁ। ହଁ, ଯା, ଯା। ଇନୁ ବଇସ ତ ଦୁଇଟା। ଆମେ ଦୁଇଟା ଇନୁ ବସିଥିମୁ ତ। ଇନୁ ବସିଥିମୁ ତ। ସିଓର ଟଙ୍କା 2000 ଆନମି। ବଲେ ଠିକ୍ ଅଛେ। ଦେଖ ପିଲେ, ଆମେ ତ ଆନୁଛୁ ଉଧାର। ହଁ, ଉଧାର ତ ଆନୁଛୁ। ସୁଝଲା ବେଲେକେ ଏକା ସୁଝମା। ହଁ, ତିନି ଜଣ ସୁଝମା ବୋ। ନାଇଁ ତ ବୋ, କାଇ ଦେଖେଇ ପିଟବା ଆମକୁ। ଆଜି ତିନି ଲୋକ ସୁଝି ନେଲା ତ ପଟିଗଲା କଥା ବୋ। ତମେ ଇନୁ ଥ। ହଁ। ମୁଇଁ ଯାଉଛେଁ ଡାକି। ଯା, ଯା, ଯା। ଆନି ପକାମି ଯେ। ଆନବୁ ଯା। ଆନମି ବୋ। ଯା, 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 ଯା। ଯାଉଛେଁ, ହାଁ? ବଇଥ ତ। ହେଟା କାଁ କହୁଛୁ ବିଜୁ? ଇଟା ଦେଖି ଯାଉଛେଁ ବୋ, ଚାଷ ବାଡ଼ି କେନ୍ତା ହେଇଛେ ବୋଲେ, ବହୁତ ଦିନୁ ତ ନାଇଁ ଆସୁଥି, ହେଥିର୍ ଲାଗି ଦେଖି ଟିକେ ଯାଇଛେଁ। ତୁଇ ତ ବାହାରେ ଚାକିରି କରୁଛୁ। ଏ ଯେ ଘରର୍ ଲୁକେ ଚାଷ କରି ନେଇଛନ୍ ବୋଲେ ସେଟା ଟିକେ ଇଟା ଦେଖି ଦୁଖା ହେଇଯାଉଛେଁ ବୁଲି ବୁଲା। ଆର୍ କେହିଁ ବାହାରଲୁ ସେ ଭାଇ? ତୋର୍ ନୁ ଗୁଟେ ବଢ଼େ କାମଟେ ଅଛେ ବୋ। କାଁ କାମ ବୋ? ତୁଇ କେନ ଚାକିରି ପେଇଗଲୁ ବୋ? ଦେଖ, ଘରେ ପଇସା ପତର କିଛି ନାଇଁ ନ, ବହି ପତର ଘିନବାର୍ ଲାଗି ବି, ପଢୁଛେଁ ବି। ତୁଇ ଟଙ୍କା 2000 ନାଇଁ ଦେଲେ ନାଇଁ ଚଲେ ମତେ। ତୁଇ ପୁରା, ତତେ ଶହେ ଜୁହାର କରୁଛେଁ ତୁଇ। ହେନ୍ତା କେନ୍ତା ବୋ, ଜୁହାର ନାଇଁ କର, ସାଙ୍ଗ ଉପରେ ବୋ। ପଇସାଟା ଅଛେ ଭାଇ, ହେଲେ ମୋର୍ ବି ଟିକେ ଦରକାର ଅଛେ, 6-7 ଦିନ ପରେ ଫିରେଇ ନେବୁ ବୋଲେ ଦେମି। ହେଟା ଆଉ ଠକମି କାଁ ବୋ? ବୋଲେ ଦେମି ଭାଇ, ଦେମି। କେନ୍ତା ନାଇଁ ଦେତି ହେଲେ ମୁଇଁ ବୋ? ତତେ ଆଉ ଠକମି? ହେଟା କହୁଛେଁ, ମୋର୍ ବି କାମ ଅଛେ ତ ବୋ, ହେଥିର୍ ଲାଗି। ଦେଖ ରେ ଭାଇ, ଭାଇ। ଇ ଦୋସ୍ତିକେ ଦୁଶମନ ନା ଭାବବୁ। ନାଇଁ, ନାଇଁ, ହେନ୍ତା କାହିଁ କରମି ମୁଇଁ? ମୁଇଁ ପଇସା ଫିରେଇମି ଜବାବ ହେ, ହେଲା? ହଁ, ଠିକ୍ ହେ ଭାଇ, ଚାଲ୍। ସାଙ୍ଗ ମାଙ୍ଗ ପରେ ବୋ। ବୋଲେ ଘରେ ନାଇଁ ଯିବୁ? ହଁ, ଯୋ ଯିମା ସେନେ, ଆଉ କାଁ କରମା, ଟାଇମ୍ ବି ହେଲାନ। ହଁ, ଠିକ୍ ହେ। ହଏ। ଆନ୍ ବୋ ସାଙ୍ଗଲା, ଯିମି। ଧର୍। ଦେ ରେ ଭାଇ, ବିଶ୍ୱାସ କରି ଦଉଛେଁ, ତୁଇ 7 ଦିନ ବାଦ ଫିରେଇ ନେବୁ। ଜବାବ ବୋ, 7 ଦିନ ଭିତରେ ଫିରେଇ ନେମି ମୁଇଁ। ହଁ, ହେଲା ଯେ। ଏ ଛିଟା ନାଇଁ ତ ତୁଇ ବୋ, 2000 ଟଙ୍କା ଦେଇଛୁ ଯେ। ଛିଟା ନାଇଁ ଥେ ବୋ। ମାରି ନ ଚଲବା, କାଁ କରମା କହ? ହଁ, ଠିକ୍ ଅଛେ। ହେ ତୋର୍ ପଛେ ପଡ଼ି ରେ ଲଲିତା, ମୋର୍ ବିଜନେସ୍ କେତେ ହେଇଗଲା ଲସ୍। ନାଇଁ ଜାନିଥିନି ଏନ୍ତା କହେବୁ ବୋଲି, ସବୁ କରିଦେଲୁ ଫସର ଫସ୍। ଦେଖିଲୁ ସେ ଫସଲା କି ନି? ଫସଲା। ଏଇ। ଏଟା ନାଇଁ ଫସଲା କେଁ ବୋ ହେ? ଠିକ୍ ଅଛେ। ଦେଲା କେ ତ? ଓ ମାଲିକ। ହଁ। ଆମକୁ ବିରିୟାନୀ ଦିଅ ଆରୁ କାଣା ପିଇବ ବିଲେ? କେନ୍ ଫେନ୍, ବିୟର ବୁରି ଜାଣା ଅଛେ ମାଗ। କେନ୍ ନି ପିଇବ, ବିୟର ପିମା। କେନ୍ ରେ ବାବୁ, କେନ୍ ଦେ, କେନ୍ ମଇ ଦେ? କେନ୍ ଗୁଟା ଛଅ ସାତ ଦିଅ ନା ଓ, ହାଁ? ଥଣ୍ଡା କି ନା ତ ଦେଖମା। ଅଛେ ବୋ। ଏକ ନମ୍ବର ଲାଗବା ବୋ। ହଁ, ହଁ। କେନ୍ ପିମା, କେନ୍ କେ ଯିମା ଯେ ଆମର ହିସାବ ନାଇଁ ନ। ହଁ, ଠିକ୍ ଅଛେ, ବସ, ବସ। ଆର୍ ବିରିୟାନୀ ଦିଅ, ବିରିୟାନୀ। ବାବୁ ଦେଲେ ବିରିୟାନୀ। ଦିଅ। ସେ ଫୋନ୍ କଲାନ। ଫୋନ୍ କଲାନ। କିଏ? ବିଜୁ। ବିଜୁ, କାଁ ବୋଲଛି? ଖେଇ ନେଇଛି ତ 2000 ଟଙ୍କା, କେନ୍ତା କର୍ମା, କେନ୍ତା ସୁଝମା ଦେଖ ବୁଆ। ମହା ମୁସ୍କିଲ ହେଇଗଲାନ ଇଟା। ଫୋନ୍ ଉଠେଇ ଦେ, କାଁ ବୋଲଛି ଯେ? ଉଠାମି କାଣା? ଉଠା, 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 କାଁ ବୋଲବା ଯେ ଦେଖ। ରିସିଭ୍ କରମି, କାଁ ଲାଗେ ରିସିଭ୍ କରମି, ଆମେ ତିନିଟା ଖାଇଛୁ ଆରୁ। ମୁଇଁ ଏକଲା ସୁଝମି। ଖେଇ ନେଲା ଯେ କାଁ ହେଲା ବୋ, ସେଟା କଥା ହେବାର୍ ଲେ କାଣାଟେ ହେବା? ଉଠା ବୋ, ରିସିଭ୍ କର। କଥା ହେଲା, କଥା ହେଲା। କଥା ହେଲା, କଥା ହେଲା। ଉଠାମି? ହଁ, ଉଠା ନ ବୋ। ଉଠା। ହଁ, ହ୍ୟାଲୋ। ସେଟା କେନ୍ତା କଲୁ ବୋ? ହଁ। ଏ ବୋ, 7 ଦିନ ବୋଲିଥିଲୁ, ଦେଖ, 14 ଦିନ ହେଲାନ। ମୁଇଁ ଗାଁ ଛାଡ଼ିକରି ପଲେଇ ଯାଉଛେଁ ବୋ। ଦେମି ବୋ, ଦେମି। କାଁ ପଲେଇ ଯାଉଛେଁ ମୁଇଁ? ଦେମି ବୋ। ଜବାବ କେ କରିଛେଁ ଆରୁ ନାଇଁ ଦେମି? ହଁ, ହଁ, ସିଓର ଦେମି। ଜବାବ ଏ ଦେମି ମୁଇଁ। ହଁ, ବେଲେ ଶୁନ୍, ଆର୍ ଥରେ ଅଧେ ଫୋନ୍ କରା ନାଇଁ ପଡ଼ବାର୍ କଥା ବୋ। ଏନ୍ନେ ବୋ ଦେଖ୍ ସେ। ରଖୁଛେଁ। ହଁ, ହଁ, ଠିକ୍ ଅଛେ, ରଖୁଛେଁ। ଏ, କେନ୍ତେ ବାବୁ? ତାନୁ ପଇସା ବାହାରବା। ଏ ଗୁଟେ ଚାକରିଆ। ମାରବା, ଚାକରିଆ ହେଲେ କାଁ କରବୁ? ଦେମା, ଦେମା ବଲମା ଆଉ ନାଇଁ। ଲାଷ୍ଟ ନେ ମାଗେ ବି ଜାନିଛୁ କି ନି? ଲାଷ୍ଟ ମାଗମି ବଲବା। ଓ, ଲାଷ୍ଟ ନେ ମାଗେ। ଠିକ୍ ଅଛେ। ନିଜର ସାଙ୍ଗ ହେ, ଦେଲା ବେଲେ ଦେ ନାଇଁ ହେ। କାଣା କହେମି କହ। ଏ ତୁଇ କେନ୍ତା ହେଇଛୁ ଛୁଆ ଲୋକର, କେହି ନାସି? ମୋର୍ ଦାଦା ସାଙ୍ଗେ ଆମେ ହୋଟେଲ ଯାଇଥିଲୁ। ହୋଟେଲ ଯାଇଥିଲ? ହଁ। ହୋଟେଲ ଯାଇଥିଲ, ଇହାନେ ଆକ୍ସିଡେଣ୍ଟ ପରେ କାହିଁ ଫୋନ୍ ଫୋନା କରତୁ କି ନି? କାଏ ଡାକି କରି ଆନୁଛେ। ଡାକି ଆନବୁ? ହଁ। ଜଲଦି ଯା, ନହେଲେ ପେସେଣ୍ଟ ସିରିୟସ୍ ଅଛି ପୁରା। ହଁ। ପେସେଣ୍ଟ ବହୁତ ସିରିୟସ୍ ଅଛି, ଯା, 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 ଜଲଦି ଯା, ଇଟା ଅପରେସନ ଲାଗବା, ଜଲଦି ଯା। ଅବୋ କାକା। ହଁ। କାକା ବୋ। ହେଁ? ମୋର୍ ଦାଦା ସେ ଆମେ, ହଁ, ହୋଟେଲ ନୁ ଉଠୁନୁ। ହୋଟେଲ କି ଯାଇଥିଲ? ହଁ, ଇଆଡୁ ଗାଡ଼ି ଚେପି ନେଲା ମୋର୍ ଦାଦା କେ। ମୋର୍ ବୁଆ ଗାଡ଼ି ଚେପି ନେଲା? ହଁ। ଇଏ ବୁଆ। ଚାଲ। ରହ ଯିମା ରହ। ତୁଇ କେହିଁ ଯାଉଛୁ ରେ? ସେ ତାର୍ ବୁଆକେ ଡାକ୍ତରଖାନା ନେଲା ଯେ, ଯୋଉ ବୋ ହେତେ ଯେଇ ଦେ। ହୋ, ଠିକ୍ କହୁଛୁ, ବେଲେ ବସ, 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 ବସ। ହଁ, ହଁ। ବସ। ତୁଇ କେହିଁ ଯିବୁ ରେ? ବେଲ୍ ବୁଲଲା ମଦ ପିମା, ଆରୁ ଦିନ ବେଲି ଶୁଇମା ଖାଲି। ଠିକ୍ କହିଲୁ। ହଁ, ଆର୍ ତୁଇ ହେନକେ କାହିଁ ଯିବୁ, ଘାଟି ହେଇ? କାହିଁ ଯିମା? ପେସେଣ୍ଟର ଯେ ଅବସ୍ଥା ବହୁତ ସିରିୟସ୍, କିଏ ଦେଖା ନାଇଁ, ସେ ପିଲାଟା ଯାଇଛି, ହେଁ? ଯେନ୍ ଆକ୍ସିଡେଣ୍ଟ ହେଇଛେ, ପେସେଣ୍ଟର ଅବସ୍ଥା ବହୁତ ସିରିୟସ୍। ବେଲେ ଇଟା ପଇସା ତ ଡିପୋଜିଟ୍ କରା ଲାଗବା। କର୍ମା ଆଜ୍ଞା, ଗରିବ୍ ଦୁଖୀ ଲୋକ୍, ଜୋର୍ ଜାଟ୍ କଲେ କାନ? ଜୋର୍ ଜାଟ୍ ବୋଇଲେ ନାଇଁ, ଇଆନେ ପେସେଣ୍ଟର ଅବସ୍ଥା ବହୁତ କଡ଼ା ଅଛେ ନାଇଁ। ସିରିୟସ୍ ନାଇଁ କେଁ? ହଁ, ବୋଇଲେ ପଇସା ଡିପୋଜିଟ୍ କରା ଲାଗବା 50,000 ଟଙ୍କା। ଯୋଗାଡ଼ କର୍ମା ଆଜ୍ଞା, ଯେ ଯୋଗାଡ଼ କର ଟିକେ। କରୁଥୁନ୍ ଅପରେସନ କରବା, ମୁଇଁ ପଇସା ଯୋଗାଡ଼ କରିକିରି ଆନୁଛେଁ। ମୁଇଁ ଇଟା ଲଗେଇକିରି ଆମର ନର୍ସ ଷ୍ଟାଫ୍ କେ, ହଁ। ମୁଇଁ ନର୍ସ ଷ୍ଟାଫ୍ କେ ଲଗେଇକିରି ମୁଇଁ ଇଟା ରେଡି କରୁଛେଁ, ହେଲା? ଏ ଅବସ୍ଥା, ହାଁ? ମୁଇଁ ଆଉଛେଁ। ହଁ। ପଇସା ଆନିକିରି ଆଉଛେଁ। ହଁ, ଠିକ୍ ଅଛି, ଜଲଦି ଆସ। ହଁ, ହଁ। ହେଲା। ଆଜ୍ଞା। ଆନ, ଆନ, ସେ ବ୍ୟାଣ୍ଡେଜ ଆନ ତ। ହଁ, ଆଜ୍ଞା। ବ୍ୟାଣ୍ଡେଜ ଟିଞ୍ଚର ଆନ ତ, ଏଇଟା କରିଦିଅ, ବାକିଟା ସେ ପଇସା ଆନଲେ ଅପରେସନ କର୍ମା। ଆନ, ଆନ, ଜଲଦି ଟିକେ ଆନ। ହଁ। କାଁ ହେଲା ବୋ? କାଣା ବୋ, ବଢ଼େ ଦୁଃଖର କଥା ହେଇଗଲା। କେଁ ଦୁଃଖ ବୋ? ମୋର୍ ବୁଆ ଆକ୍ସିଡେଣ୍ଟ ହେଇଗଲା ବୋ। ତୁଇ ଟଙ୍କା 15,000 ନାଇଁ ଦେଲେ ନାଇଁ ଚଲେ ବୋ। କେନୁ ପାଏମି ପଇସା ବୋ, ଦେଖୁଛୁ। କାଣା ପାଏମି ବୋଲେ ନାଇଁ କର, ତୁଇ ଆଡଜଷ୍ଟ କର। ଆଡଜଷ୍ଟ ବେ ଦେଖୁଛୁ, ଆମେ ବୁଲୁଛୁ ଚୋର୍ ମାନଙ୍କର ମେତା। କେନୁ ପାଇବି ପଇସା? ଶଲା ଗାଡ଼ି ଦିନ ତେଲ୍ ଭରବାର୍ ଲାଗି 50 ଟଙ୍କା ନାଇନ ପରେ। ମୁଇଁ ବି ତ ହେ ଅବସ୍ଥା, ତୁଇ ଆଡଜଷ୍ଟ କର ବୋ, ତତେ ରିକ୍ୱେଷ୍ଟ କରୁଛେଁ। ଯେନ୍ ହେଲେ ତୁଇ ଯୋଗାଡ଼ କର, ମୁଇଁ ନା ବଞ୍ଚେଇ ନେବୋ, ନାହେଲେ ମୋର୍ ବୁଆକେ ବଞ୍ଚେଇ ନାଇଁ ପାରନ। ଶୁନ୍ ତ, ଆଡଜଷ୍ଟ କର୍ମା, ବୁଝଲୁ? ଆଡଜଷ୍ଟ କର୍ମା, ଯେନ୍ ହେଲେ ଆଡଜଷ୍ଟ କର୍ମା। ତୁଇ ଟିକେ ମାଗି ଦେଖ ଯେନ୍ ହେଲେ, ମୁଇଁ ବି କହୁଛେଁ, ତୋର୍ ବୁଆ ମୋର୍ ବୁଆ ସମାନ ଟେ। ହଁ। ମତେ କି, ନାଇଁ, ଦୁଃଖ ନାଇଁ କର। ମୁଇଁ ଦୁଃଖ ନାଇଁ କର। ସେ ପଲାଲା କାଏଁ? ହେତି ପଇସା ପାଇଲେ ମୁଇଁ ବିହା ହେମି ରେ ବା। ମୁଇଁ ଖୁସ୍ ହେମି। ଖୁସ୍ ହେମି ମୁଇଁ। କେନ୍ ପାଇବି ଦେବି ଏତିକି ପଇସା? ମୁଇଁ 50,000 ପାଇଲେ, ମୁଇଁ 20,000 ପାଇଲେ ମୁଇଁ ବିହା ହେମି ବୋଲୁଛେଁ। ଶଲା ମୋର୍ ଗାଡ଼ି ଥି ତେଲ୍ ଭରି ପାରବାର୍ ନି ମୁଇଁ। ବଢ଼େ ଅସୁବିଧା ଥିନ୍ ପଡ଼ିଛେଁ ମୁଇଁ ବୋ। କେଁ ଅସୁବିଧା ବୋ? ଦେଖ, ମୋର୍ ଘରେ ଇଏ ପଇସା ପତର୍ ନାଇନ, ଟୁଆଁଟେ ବି ନାଇନ। ଆରୁ ମୋର୍ ବୁଆ ଆକ୍ସିଡେଣ୍ଟ ହେଇଯାଇଛେ ବୋ। କେନୁ? କେନୁ ବୋଲେ ବାଟେ ଜଣେ ଢିସିଲା ପଲେଇ ଯାଇଛେ, କାହାକେ ଭେଟି ନାଇଁ ହେବାର୍। ଆର୍ ଡାକ୍ତର ବୋଲଛେ ଟୁଆଁ 50,000 ଡିପୋଜିଟ୍ କଲେ ଯା ବୋଲଛେ। ମୋର୍ ମୁଡ୍ ଖରାପ ହେଇଗଲା। ତୁଇ ଟୁଆଁ 15,000 ନାଇଁ ଦେଲେ କିନି ମୁଇଁ ନାଇଁ ଚଲେ ବୋ, ମା ବୋ। ଚୋର୍ କେ ଫେର୍ ମାର୍ ପଚରାସୁ କାଏଁ ବୋ? ମୁଇଁ କେନୁ ପଇସା ପାଇମି କହ ତ? ବେଲ୍ ବୁଲଲେ ମଦ ପିଉଛେଁ, ଆରୁ ସବୁବେଲେ ଦିନ ବେଲି ବୁଲୁଛେଁ ଆରୁ। ତୁଇ ଦେ ବୋ, ଟୁଆଁ 15,000 ନାଇଁ ଦେଲେ ମୁଇଁ ଚଲି ନାଇଁ ପାରେ ପୁରା। ତୋର୍ କଥା ତୁଇ ଚିନ୍ତା କର ବୋ, ତୋର୍ଟା ତୁଇ ଜାନୁ, ମୁଇଁ ଯାଏସି। ହେଲା ବୋ ଜାନଲି, ମଦ କୁକୁରା ବେଲକେ ସବେ ସାଙ୍ଗ ହଉଛ, ଆଉ ବିପଦ ବେଲକେ ସବୁ ଶତ୍ରୁ ହଉଛ। ଜାନଲି ଯେ, ହଁ, ଜାନଲି। ଆଉ କାଁ କରିବି? ଏ ବିଜୁ, ବିଜୁ, ଏ ବିଜୁ, ବିଜୁ, ବିଜୁ ଭାଇ। କାଣା ବୋ? କାଣା ବୋ, ପଇସା ଆନିନେଲୁ କେଁ? ପଇସା ଆଉ କେନୁ ପାଇମି ବୋ? ମୁଇଁ ଯେଡ଼େ ବିପଦ ଥିନ୍ ପଡ଼ିଛେଁ ଯେ, ମତେ 50,000 ଟଙ୍କା ପଡୁଛେ, ମୋର୍ ବୁଆ ଆକ୍ସିଡେଣ୍ଟ ହେଇଯାଇଛେ। ହେ ବୋ, 2000 ଟଙ୍କା ପହଲା ନେଇଛୁ, ପହଲା ଦେଇ ନାଇଁ ପାରବା, ଫେର୍ 50,000 ନା ଧରୁଛୁ ଦେଖ। 50,000 କାଣା ବୋଲବୁ? ତୁଇ 50,000 ନାଇଁ ଦେଲେ କିନି, ମୁଇଁ ପୁରା ମହା ମୁସ୍କିଲ ଥିନ୍ ପଡ଼ିଗଲିନ। ମୋର୍ ବୁଆ ଆକ୍ସିଡେଣ୍ଟ ହେଇଛେ, ଅପରେସନ୍ ଲାଗ୍ବାକେ ପଡ଼ବା, ନାଇଁ ଦେଲେ ନାଇଁ ଚଲେ ରେ ବୁଆ, ମତେ ତୁଇ ଦୟା କର। ପଇସା ପୁସି ନାଇଁ ନ ବୋ। ଦେ ରେ ଭାଇ, ପଇସା ଆର୍ ଦେଇ ନାଇଁ ପାରେ ମୁଇଁ, ତୋର୍ ଚିନ୍ତା ତୁଇ କର, ମୁଇଁ ଚାଲଲି। ମୁଇଁ ତତେ ନାଇଁ ଠକେଁ। ନାଇଁ ନ, ପଇସା ନାଇଁ ନ, ନାଇଁ ନ, ନାଇଁ ନ। ନାଇଁ, ନାଇଁ, ମୁଇଁ ତତେ ନାଇଁ ଠକେଁ, ନାଇଁ ମୋର୍ ବୁଆ ମରିଯିବା ବୋ। ଦେଇ ନାଇଁ ପାରେ ବୋ ମୁଇଁ ପଇସା ହୋ। ତୁଇ ଦେ ବୋ, ମୁଇଁ ନାଇଁ ମହା ମୁସ୍କିଲ୍। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ବସ ବାବୁ, ବସ। ଚାଲୁ କେନ୍ତି ଯିମା? ବସ। ହଁ, କାଣା କହୁଥିଲ? ସେ ମୋର୍ ସାଙ୍ଗର ତାର ବାପା ନା ଏନ୍ତା ଆକ୍ସିଡେଣ୍ଟ ହେଇଗଲା। ହଁ। ହେଥିର୍ ଲାଗି। ଓ, ତାକର, ହଁ, ଯେ ପଇସା ଡିପୋଜିଟ୍ ନା କରବାର ଯେ ସେମାନେ। ସେଟା ତାକର ଅପରେସନ ରହିଯାଇଛେ ଏଥର ଲାଗି। ଯେ ସେଟା ସେ ତ ଟିକେ ଇଆଡ଼େ ସିଆଡ଼େ ବାଲା ହେ। ବାକି ମୁଇଁ ଡିପୋଜିଟ୍ କରିନଉଛେଁ, ତମେ ଅପରେସନ କରିନେବ। କାହାକୁ ନାଇଁ ଜଣାବ। ହଁ, ତୁମେ କାଣା ତାକର ସାଙ୍ଗ କେଁ? ହଁ, ତାକର ସାଙ୍ଗ ହେ। ଓ, ହେନ୍ତା ହେ ତ? ଠିକ୍। ତାକର ବାପାକେ କହିନବ ଯେ ବିଜୁ ବାବୁ ପଇସା ଆନିଥିଲେ ବୋଲି କହିନବ ଖାଲି। ତାର ବାପାକେ ଜଣାବ, ବାକି କାହାକୁ ନାଇଁ ଜଣାବ। ତାକର ସାଙ୍ଗ ବିଜୁ ପଇସା ଆନିଥିଲେ ବୋଲି ତ? ହଁ, ହଁ, ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି। ବୋଇଲେ ପଇସା ଯାହା ଦରକାର ନାଇଁ? ହଁ, ଏଇଟା ହେଲା, ଅପରେସନ ଷ୍ଟାର୍ଟ କର୍ମା। ହଁ, ବୋଇଲେ ଏଇଟା। ଠିକ୍ ଅଛି। ଠିକ୍ ଅଛି ବାବୁ, ତୁମେ ଯାଅ। ହେଲା? ଠିକ୍ ଅଛି ଆଜ୍ଞା, ନମସ୍କାର। ଭଲସେ ଟିକେ ଦେଖବେ, ହେଁ? ନମସ୍କାର, କିଛି ଅସୁବିଧା ନାଇଁ ହୁଏ, ଆମେ ଅପରେସନ ଆଜି ରାତି ଷ୍ଟାର୍ଟ କରିଦେମୁ, ହେଲା? ହଁ, ଠିକ୍ ଅଛି ଆଜ୍ଞା। ହଁ, ଠିକ୍। ଡାକ୍ତର ଆଜ୍ଞା, ଜୁହାର। ଜୁହାର, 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 ଜୁହାର। ପଇସା ପତର ତ ଯୋଗାଡ଼ କରି ନାଇଁ ପାରଲି ଆଜ୍ଞା। 50,000 ତ ମୁଇଁ ଯେନ୍ ସାଙ୍ଗମାନଙ୍କର ନିକେ ଗଲି ନି, କିହେ ମୁଡ୍ ବି ଗାଡ଼ି ବି ସବ୍ ପଲେଇ ଗଲେ। କିହେ ଦେବାର ଇଚ୍ଛା ନାଇଁ। ଯୋଗାଡ଼ କରି ନାଇଁ ପାରଲ? କାଁ କରମି ଆଜ୍ଞା? ମୋର୍ ବୁଆ ଯେତେ ଦିନ ଜିଇଁଥିବା, ଜିଇଁଥିବା, ମୁଇଁ ଫିରେଇ ନେମି, ଆଉ କାଁ କରମି? ମୋର୍ କପାଲର କଥା ଏଇଟା। ତୋର୍ ସାଙ୍ଗର ନାଁ ବିଜୁ କେଁ? ହଁ, ବିଜୁ ଆଜ୍ଞା। ବିଜୁ? ବିଜୁ। ତାରନୁ କାଣା ପଇସା ପତର ଲେନ୍ ଦେନ୍ କରିଥିଲୁ? ଟଙ୍କା 2000 ଆଗୋ ଆନିଥିଲି ବହି ପତର ଘିନମି ବୋଲି, ଆଉ ଦେଇ ନାଇଁ ପାରଲି ଆଜ୍ଞା, ତାର୍ ନିକେ ବି ଯାଇଥିଲି ଇଟା। ଆର୍ କାଣା ସେ ଦେବା? ମୋର୍ ତ ଜବାବର ଫେଲ୍ ହେଇଗଲା, ଆର୍ କାଣା ପଇସା ଦେବା? ସେ ତୁଇ ନାଇଁ ଦେଲେ ବି ତାର୍ ପଇସା, ତୋର୍ ସାଙ୍ଗ ବିଜୁ ହଁ, ହଁ। ଆସିକିରି ଆମର୍ ହସ୍ପିଟାଲରେ 50,000 ଟଙ୍କା ଡିପୋଜିଟ୍ କରିଛି। 50,000 ଟଙ୍କା ଡିପୋଜିଟ୍ କରିନେଇଛେ? ହଁ, ଏଇଟା ସେ ମୋର୍ ସାଙ୍ଗର ବାପାର ତାର୍ ଅପରେସନ ଲାଗି, ଅପରେସନ ଲାଗି। ହେନ୍ତା ବୋଲିଥିବା। ହଁ, ସେ କରିଛେ। ଆଉ ତୋର୍ ବାପା ପୁରା ଭଲ୍ ହେଇଗଲାନ। ଭଲ୍ ହେଲେନ ମୋର୍ ବାପା? ପୁରାପୁରି ଅପରେସନ କ୍ଲିୟର ହେଇଛେ, ଆଉ କିଛି ଅସୁବିଧା ନାଇନ। ହେଲା। ଅପରେସନ ବି ସେ ନେଲେନ? ଅପରେସନ ସାରିକିରି ଇହାନି ତୋର୍ ବାପାକେ ଦେଖବୁ ଯା ପୁରା କ୍ଲିୟର, ପୁରା ଏକଦମ ଫିଟଫାଟ। ଆଉ ତୋର୍ କଥା ସବୁ, ଯେନ୍ 2000 ଟଙ୍କା ନେଇକିରି ଯେନ୍ ମଦ ପାନ୍ ପିଇଛୁ, ଆଜ୍ଞା। ତୋର୍ ସବୁ କଥା A ରୁ Z ତକ୍ ସବୁ କହିଛେ ମତେ। ଆର୍ ଇ ଭୁଲ କାମ ନାଇଁ କରେ ଆଜ୍ଞା। ଆପଣଙ୍କୁ ଧନ୍ୟବାଦ ଆଜ୍ଞା। ହେ ଧନ୍ୟବାଦ ମତେ ନା ଜଣା। ଆଜ୍ଞା। ବେଟା, ହେଟା ତୋର୍ ସାଙ୍ଗକେ ଧନ୍ୟବାଦ ଜଣା। ହେଲା? ଆ ଦେଖବୁ, ଆ ତୋର୍ ବାପାକେ ଦେଖିଆ, ପୁରା ଏକଦମ ଫିଟଫାଟ। ଆ ଦେଖ, ତୋର୍ ବାପା ପୁରା ଫିଟଫାଟ। ପୁରା ଅପରେସନ ପୁରା କ୍ଲିୟର ହେଇଛେ। ବା, ଭଲ୍ ହେଲୁ ଗୋ। ଦେଖ, ତୁଇ କଥା ହ ଏଥର ତୋର୍ ବାପା ସାଙ୍ଗେ। ଥଣ୍ଡା ଲାଗୁଛେ ରେ ବାବୁ? ଥଣ୍ଡା ଲାଗୁଛେ? ଅବସ୍ଥା କାଣା ହେଇଛେ ମୋର୍? ତୋରି ଗଦ୍ଦାରୀ ଲାଗି। କେତେଟା ସାଙ୍ଗର ଯାର କେତେ ମତଲ ହେଇଯିବ, କେତେ ଜଣ ମଦ ପିଇଛୁ। କେନ୍ ନାନ ତୋର ସାଙ୍ଗ ନେନ? ମୋର୍ ଅବସ୍ଥା କାଣା ହେଇଛେ? ହେଟା ମୋର୍ ଇ ମାନେ ଇନ୍ତା ଭୁଲ ଆର୍ କରବୁ କେ? ଭୁଲ ନାଇଁ କରେ ବୁଆ। ଏକ୍ଚୁଆଲି ବିଜୁ ମୋର୍ ଲେଖେଁ ଭଗବାନ ହେ। ବିଜୁ ପୁରା ବିପଦର ବନ୍ଧୁ ହେ, ବୁଝଲି ବୁଆ? ହଁ, ହେନ୍ତା। ହେ କଥାଟା ଚିନ୍ତା କର। ଉଠ ବୁଆ, ଉଠ, ଘରକେ ଯିମା। ବିଜୁ। କାଁ ହେଲା ବୋ? ତୁଇ ମୋର୍ ସାଙ୍ଗ ନୁହେଁ ବୋ, ତୁଇ ମୋର୍ ପୁରା ବନ୍ଧୁ ହୋ, ପୁରା ମୋର୍ ଦେବତା ହୋ। କାଁ ହେଲା? ମୋର୍ ଭୁଲଟା ମୁଇଁ ଜାନି ପାରିଲି, ମୁଇଁ ଆଉ କାହାକୁ ନାଇଁ ଠକେଁ, ବୁଝଲୁ ବିଜୁ? ଓ, ନାଇଁ ଠକବୁ। ନାଇଁ ଠକେଁ, ତୋର୍ ମା ବୁଆକେ ସହି ଜୁହାର ରେ ବୁଆ ରେ, ଆଏ ମୁଇଁ ତୁଇ ଯେନ୍ 2000 ଟଙ୍କା ନେଲୁ, ହଁ। 2000 କାଁ ବୋଲି ମୁଇଁ କାଣା ଜାନି ନାଇଁ ପାରିଲି ନା? ଜାନଲୁ। ମଦ, ମାଂସ, କୁକୁରା ଖାଇଲୁ। ହେ କି ନାଇଁ? ହେ ପଇସା ଯଦି ଥିତା, ତୋର ଭବିଷ୍ୟତେ କାମ ଦେଇଥିତା କି? କେନ୍ ବହି ପତର ଘିନି କରି, କେନ୍ ପଢା ଶୁନା କରିଥିତୁ ବୋଇଲେ କେନ୍ତା ହେଇଥିତା? ଏ ବୋ ବିଜୁ, ତୁଇ ମୋରନୁ ଛୋଟ ହେଲେ କିନି, ଏ ଚଲି ତୁଇ ମୋର୍ ବିପଦର ବନ୍ଧୁ ବୋ, ବିପଦର ବନ୍ଧୁ ତୁଇ। ଯେନ୍କେ ଗଲେ ବି, ଯେନ ଥିଲେ ବି, ସାଙ୍ଗ ତତେ ନାହିଁ ପାରେ ଭୁଲି ରେ, ଭୁଲି ରେ, ଭୁଲି ରେ। ପେଗେ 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 ଆର୍ ପେଗେ ପେଗେ ପିଉଛେଁ ମୁଇଁ ଖାଲି, ବିଛିଡ଼ି ଯିମା ବୋଲି।